ଏନ୍କେ ହେଇଛେ। ହେଲା? କିନ୍ତୁ ଦରଦ ଅଛେ ଲୋକର୍ ଲାଗି। ଦରଦ ଅଛେ ବୋଲି ହାରି କରି ବି ଏଦେ ତମର ଗାଁକେ ବୁଲୁଛୁ, ବହୁତ ଲୋକ ଭେଟଲି ମୁଇଁ। ଇଟା ପ୍ରେଗନେନ୍ସି ମା ମାନେ, ଇ ବୁହେନ, ହେ ବୁହେନ, ଆଉ ଗୁଟେ ବୁହେନ ଥିଲା। ଇମାନେ ବି ପାଏନ୍ ବୋହି କରି ଆନି ଯାସନ୍ ନଦୀକେ। ଆରେ, ଇଟା ଗୁଟେ ଅନ୍ୟାୟ ହଉଛେ ତମର ଗାଁରେ। ଅନ୍ୟାୟ ହଉଛେ। ଗାଁରେ ଇଟା ଅନ୍ୟାୟ ହଉଛେ। ଦେଖ, ଇଟା ନଦୀ, ସେ ନଦୀଟା ବି ଖାଉଛୁ, ଇଟା ବି ଖାଉଛୁ। ଗର୍ଭବତୀ ମା ବି ଜୁରେକ୍ ଧରି କରି ନଦୀନୁ ନଉଛନ୍। ହେଁ? ଯେନ୍ତା ଆପଣମାନେ ଶୁନୁଛନ୍, ସିରେକେଲା ଗାଁରେ ଅଛୁ, ମା ମାନେ କହିଲେ, ପ୍ରେଗନେନ୍ସି ଭଉଣୀ ମାନେ ଅଛନ୍। ଭଉଣୀ, ପାନି ତମେ ସେନିକେ ଆନି ଯାସ? ହଁ, ପାନି ଆନି ଯାସ। ବହୁତ ଦୂର ହେସି। ହଁ, ବହୁତ ଦୂର ହଉଛେ। ମାନେ ପଡୁଛେ ନଦୀ ସେ ଏଟା ସାମନେ ପଡୁଛନ୍। ଆନସନ୍, ହଁ, ହେତ୍କି ହଉଛେ ଆମର ଜାଗା। ତ ଏନ୍ତା ପ୍ରେଗନେନ୍ସି ମା ମାନେ ବି ଯଦି ନଏଦ୍‌କେ 2 କିଲୋମିଟର, 4 କିଲୋମିଟର ପାନି ଆନି ଯିବେ, ବ୍ୟବସ୍ଥା ବହୁତ ଖରାପ ଅଛେ। ଏବଂ ମୋର ଭଲ ଭାବେ ମନେ ଅଛେ, ସିରେକେଲା ଗାଁରେ ହାଇଜିଆ ହେଇଥିଲା, ଡାଇରିଆ ହେଇଥିଲା ବଢ଼ି ସମୟରେ। ସେ ପାଣିର ଯଦି ଏଛିନ୍‌ରୁ ବ୍ୟବସ୍ଥା ନେଇ କରାଯିବା ବୋଲେ ଆଗକେ ତାର ବି ପୁନରାବୃତ୍ତି ଅଞ୍ଚଳରେ ହେବାର ଦେଖିପାରେ। RWSS ବିଭାଗର ଅଧିକାରୀ, ଉପଜିଲ୍ଲାପାଳ ସାର୍, ଜିଲ୍ଲାପାଳ ସାର୍‌କେ କଂଗ୍ରେସ ଦଲ ତରଫରୁ ଆମେ ନିବେଦନ କରୁଛୁ, ସିରେକେଲା ଗାଁକେ ଯଥାଶୀଘ୍ର ଟିମ୍‌କେ ପଠେଇ କରି ଗାଁର ଲୋକ କେନ୍ତା ଘରେ ପାଣି ପାଇପାରବେ, ସେ ଦିଗରେ ଦୃଷ୍ଟି ଦେବେ ବୋଲି କଂଗ୍ରେସ ଦଲ ଆମେ ଦାବି କରୁଛୁ। ସବୁ ଗାଁ ମାନକେ ପାଏନ୍ ଚାଲୁଛେ, ସିରେକେଲା ଗାଁରେ କେନ୍ତା କରି ପାଏନ୍ ନାଇଁ ଚାଲୁଛେ ଆଜ୍ଞା? ସେଟା ତାର କାଟିଦେଲେ, ତାର ଛିଡ଼ିଗଲା ବୋଇଲେ। ହଁ, ସେଟା ହେନ୍ତା ବୋଲିକରି କହେଲା, ଆରୁ 2-3 ଦିନ ହେନ୍ତା କରି ପାଏନ୍ ନେଲେ। ହଁ, ହେନ୍ତି ବି ବୋଲେ। ସେ ଯାହା ନେଇଛନ୍, ସେଟା ତାକର ଚିନ୍ତା। ସେଟା ସରକାରୀ ଲୋକ ବୁଝବେ। ନାଇଁ ବୁଝୁନା। ଗାଁର ଲୋକ ଅସୁବିଧାରେ ପାଏନ୍ ନାଇଁ ପାଇଲେ ଆମେ ଗାଁର କଥା ହେମା। 2-3 ଦିନ ଦେଖୁଛେଁ ମୁଇଁ। ଆସବେ, ଆଜି ଫୋନ କରିଥିଲି। 2-3 ଦିନ ଦେଖୁଛେଁ, ଆଇଲେ ତ ଠିକ୍, ନାଇଁ ହେଲେ ଜିନ୍ଦାବାଦ ମୁର୍ଦାବାଦ ଯେନ୍ତା ନାଇଁ କରି ଯାସ ପାର୍ଟି ମାନଙ୍କରଟା, ହେନ୍ତା ନାଇଁ। ତମର ଅଧିକାର ଲାଗି ମୋର ସାଙ୍ଗେ ଯିବ, ସେ ପାଣି ବିଭାଗ ଅଫିସ ଘେରାଉ କର। ହେଲା? ଫଟୋ ଉଠାରେ, ମୋର୍ ନେ ପଇସା ନାଇଁ ନା। ତମେ କୁଡ଼େ କୁଡ଼େ ଖର୍ଚ୍ଚା କରବାର ଆଇବ ନା। ବାକି କାମ ମୁଇଁ କରିଦେମି। ପାଣି ମୁଇଁ କରିଦେମି। ହେଲା? ନମସ୍କାର ମା। ହେଲା?